ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଏ ମା, ଧରି ଦୂତୀ କରହ ମକର ନେଇ ନିଜ ପୁର ସଜନୀ ମୋ। ସଖୀରେ, କି ନିମନ୍ତେ ବିଜେ କଲ? ମକରା, ବଡ଼ା ଦିନ ପରେ ତୁମର ମୋର ଭେଟ ସାକ୍ଷାତ ନା। ମାରେ ମକର, ଆମର କଥା ନାଇଁ କହ। ହେତି ଲାଗି ବୁଟି ନି ହେବ ବଲସି ରେ ମକର। ବୁଟି। ଏ ମକର, ତୁମର ଘର ଆଡ଼େ କେନ୍ତା କେନ୍ତା? ମାରେ, ଆମର କଥା ନାଇଁ କହ ମକର, ଆମର କାଣା ଉନା ଦଁରା କସନା ପଡ଼ିଛେ ଜୁନା ଗୁସିଆର ଧରମେ ଦୁଇଟା ଟ୍ରାକ୍ଟର। ଇଏ ତୁମର ଗୁସିଆ? ଆରେ ଇଟା? ଦିଅରେ। ସେଟା? ମାର୍ଶଲ ଆର୍ ଚାରଟା ମାର୍ଶଲ। ତୋରଟା ଦେଢ଼ ଶଶୁର। ମା, ଛୋଟ ଅଛେ ନା, ଦେଢ଼ ଶଶୁର ବୋଲଛେ। କ୍ୟା କରବ, ବୟସ ତ ହବ ମାମା। ହି ମୋର କିଆ ଫୁଲର କହର। ହଏ, ହଏ, କହର। ଏ ମୋର ସମକଟା ମଲି ଫୁଲର ମନ୍ଦାର। ଆରେ ଚାଲ ବୁଲି ଯିମା ହରି ଶଙ୍କର। ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ଏ ହରି ଶଙ୍କର ପାହାଡ଼ ଉପରୁ ପାଏନ୍ ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। କିଆ ଫୁଲର କହର। ଲାଗ ଲାଗି ଯା ଦୁର୍ଗୁତି ଯା, କୁଇନି ମାରଲେ କେନ୍ତା ମଜା, ଡିପ୍ ଡାପ୍ କରି ବାଜଲା ବଜା, ମନୁ ସୁପ୍ରେ ମାଝି ରଜା। ଏ ସମକଟା ମଲି ଫୁଲର ମନ୍ଦାର ମକର ବଉଳ। ଚାଲ ବୁଲି ଯିମା ହରି ଶଙ୍କର। ଚାଲ ବୁଲି ଯିମା ହରି ଶଙ୍କର। ହରି ଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ପାହାଡ଼ ଉପରୁ ପାଏନ୍ ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ଆରେ କେନ୍ ପାହାଡ଼ ଉପରେ ପାଏନ୍ ଝରୁଅଛେ, କେହି ନ ପାରୁଛନ୍ ଜାନି, ମକର କେହି ନ ପାରୁଛନ୍ ଜାନି। ହରିଶଙ୍କରକେ ଯିବ ବୋଇଲେ ପାନି, ଝରଣା, ଆକାଶ, ପାତାଳ ସବୁ ଦେଖି ପାରବ। ହଁ। ଏ ମା, ହେନର୍ ସବୁ କିଛି ଭଲ୍ ପୁତା। ହଁ। ହେନର୍ ମାକଡ଼କେ ଭୋର୍ ନି। ଏ ମାନେ ମାକଡ଼ ତୋତେ କାଁ କରବା? ଖାଇବା ଦେବ, ଖସରି ଦେବା। ଖସରି ଦେବା। ଖସରି ଦେବା। ଗଲା ଥର ଯାଇଥିନୁ ଆମେ ନା ଗୋ ପିଲା। ଖୋଲା ମାଲା ସାମାନ ଦେଖଲେ ପୁରା ହାଟକି କରି ନେଇକି ଆସି। ଆଗୋ କେନ୍ ପାହାଡ଼ ଉପରୁ ପାଏନ୍ ଝରୁଅଛେ, କେହି ନ ପାରୁଛନ୍ ଜାନି, ମକର କେହି ନ ପାରୁଛନ୍ ଜାନି। ଆଗୋ ହେ କାଲି ଝିନ୍ ଝିନ୍ କା କଥା, ପାନିକେ ଦେଖିଲେ ଖାକ୍ସି ହୁଏ। ହାଫୁସ୍, ହାଫୁସ୍, ହାଫୁସ୍। ହେ ପାଏନ୍‌କେ ଦେଖବାର୍ ନି ଆରେ ଇନେ ଗାଧୁଛୁ ରେ। କଲା ପେନ୍ ବଏଲା କେ ମୋର୍ ଦିହ ସୁହା ନାଇଁ ଗଲା ରେ ମକର। ସବୁ କାରୁକେ ଛୁଣେଇ ଦେଲା ଯେ। ହେଥିର୍ ଲାଗି ଖର ଖରା କରିଦେନି। ଆଗୋ ହେ କାଲି ଝିନ୍ ଝିନ୍ କା କଥା, ପାନିକେ ଦେଖିଲେ ଖାକ୍ସି ହୁଏ। ଲଗେ, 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 ଲଗେ। ଯେତେ ନାଚି ଡେଗି ଗାଧେଲେ ମକର, ଯେତେ ନାଚି ଡେଗି ଗାଧେଲେ ମକର। ଇମା ନାଇଁ ଲାଗେ ପାନି କର ହୋ ସାଙ୍ଗ, କେଡ଼େ ସୁନ୍ଦର। ପାହାଡ଼ ଉପରେ ପାଏନ୍ ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ଡିଜାଇନ ହଉଥିସ ହୋ। ଏ ମତଲବ ନାସି ଗୋ। ମକର ହୋ। ହେ ଆରେ ମୋର ବାଉଲା, ଟାଉଲା, ଟାଉଲା, ପିଲା ଦିନେ ମକର, ଓ ଏନ୍ଦି ସୁତି ଲଗା ଏବେ କେନ୍ତା ସୁତି ଗଲ, ନିଆଳି ବଲି ଏବେ କେନ୍ତା ବଦଲି ଗଲ। ଏ ମା, ପିଲା ଛୁଆ ମା ହେଲା। ସେ ମକର ମୁଇଁ ଗୁଟେ ସାଙ୍ଗେ ଖେଲା ବୋଲା। ହଁ, ହଁ। ମକର ମୋର୍ 3-4 ବର୍ଷ ବଡ଼ ହେବେ। ହଁ, ଯେ ସାଙ୍ଗେ ଥିଲ ନା? ସାଙ୍ଗେ ନ। ଏ ମା, 5-6 ବର୍ଷ ହେତେ ନିଜର ସାଙ୍ଗ। ୟା, ଦୁର୍ଗା ବାରି ଦିଶୁଥିନି। ଛୁଆ ବେଲେ ଧାଙ୍ଗରି ଥିଲା ବେଲେ ଗାର୍ ମାନେ ପୁଣା ପୁଣା। ହାତ ଗୋଡ଼ ମାନେ ମୁସଲ ମୁସଲ ବାରି ହେଇଥାଏ। ଏବେ ନେ ନା। କାଏ ହେଲା ଯେ ଗାର୍ ନାଇଁ ସେ ରେ ମକର, ହେ କଥା ନାଇଁ, ସେ ପିଲା ଛୁଆ ହେଇଗଲା କି? ପିଲା ଛୁଆ ନାଇଁ ଗୋ ମା। ପିଲା ଛୁଆ କେ ଗାଲ୍ ଘିଚୁଛନ୍। ଘିଚୁଛନ୍। ଗାଲ୍ କେ ଘିଚୁଛନ୍। ଦେଖ। ପିପି କରି କେଡ଼େ ହେଇଗଲାନ। ବୋଇଲେ କାଁ ଯେ ହେନ୍ତା ହେଇଗଲା ଜାନସ? ଶୁଇଥିଲା ତମର ମକର ଆରୁ ଚୁଚୁଲା ମୂଷା ଦେଲା ଚାବି। ଯେ ତ ସେ ବେମାର ଧରଲା ଯେ ତ ଚୁଚୁଲା ମୂଷା ଭଳିଆ ତାର ଗାଲ। ଦୁଇଟା ଛୁଆ ଅଛନ୍ ଯେ ଗୁଟେ ରାତି ହେଲେ ଗୁଟେ ପିଉଛନ୍। ଏ ଦେ ଏଡ଼େ ଏଡ଼େ ବାଲ୍ ବାଚ୍ଚା ମୋର୍। କାଣା ପିଉଛନ୍? ଗୋରସ୍। ଗୋରସ୍ ପିଉଛନ୍। ରକତ୍ କେ ଚୁହି କରି ଫିକି ଦଉଛନ୍। ଏଥିର୍ ଲାଗି ଘିଚି ହେଇଯାଉଛେ। ଏଥିର୍ ଲାଗି ଘିଚି କରି ଡାଙ୍ଗ। ହେ ଆରେ ମୋର୍ ବାଉଲା, ବାଉଲା। ଦିନେ ମକର, ଭାଇ ଲଗାଏ କେ ବସୁତି ଗଲ, ନିଆଲି ବଲିଆ ଇ ଗୋର ମୁହଁ କେ ଚକା ବେନି କେନ୍ତା ସୁନ୍ଦର। ଗୋର ମୁହଁ କେ କେନ୍ତା ସୁନ୍ଦର, ବାପ ତୁମର ଆମର, ସୁନ୍ଦର ତୁଜି ବାପ ତୁମର ଆମର। ତାର୍ ନାଁ ଖେଲେ ଘେନକେ ଯାଉଛେ ନା। ଠିକ୍ ଅଛି, ବୋଲେ ସେ ଅର୍ଜୁନ ଚୁତିଆ ବାରି ହେଇଯାଉଛେ। ତାର୍ ନାକ୍ ବେଲେ ଘେନ ଘେନ ହଉଛେ ନା। ସବୁ ଏଦିନେ ସର୍ଦି ବହୁଛେ ନି ତକେ। ଏ ମକର। ଅପରେସନ କଲା ବାରି। ମତେ ସାଙ୍ଗ ଗୋଟେ ମିଳିଗଲା ଗୋ ମାମୁଁ ଛୁଆ ଦିନର। ଇତକି ବେଲା ଯୋଉଟା ଆମେ। ଛୁଆ ଦିନର ସାଙ୍ଗ। ହଁ, ମକର। ତୁମେ ଖଟି ଗଲ ରେ ମକର ଗଡ଼ିଆ ଜୋର, କେଡ଼େ ସୁନ୍ଦର ଚାଳ ଛପର ଇସ୍କୁଲ ଘର ତୁମର ଗାଁ। ଆମେ ଖଟି ଆସନୁ ପାଟନା କନ୍ଧ ସୋଲ ବନ୍ଧ, କେଡ଼େ ସୁନ୍ଦର, ନେଇ ଜାନନ୍ କିଏ ଭଲ ମନ୍ଦ। କେତେ ଦୂର ଅଛେ ବନ୍ଧ, ଆମକୁ ବନ୍ଧ, କେତେ ବନ୍ଧ ଗୋ ମା। ମତେ ସାଙ୍ଗ ଗୋଟେ ମିଳିଗଲା ଗୋ ମାମୁଁ ଛୁଆ ଦିନର, ମୋର୍ ପିଲା ଦିନର। ମତେ ମକର ଗୋଟେ ମିଳିଗଲା ଗୋ ମାମୁଁ ଛୁଆ ଦିନର, ମୋର୍ ପିଲା ଦିନର। ଆରେ ଏଇ ଦିନ, ଏଇ ରାତି, ଭରା ଯୌବନ ଦୁଲୁକେ ଛାତି। ଆରେ ଏଇ ଦିନ, ଏଇ ରାତି, ଭରା ଯୌବନ ଦୁଲୁକେ ଛାତି। ମତେ ମକର ଗୋଟେ ମିଳିଗଲା ଗୋ ମାମୁଁ, ମୋ ପିଲା ଦିନର, ମୋର୍ ଛୁଆ ଦିନର। କି ଦୁଃଖୀ ସଜନୀ। ଏଇ ମକର। ଦେଖ ତ, ତୁମର ମୋର ଭେଟ ସାକ୍ଷାତ ଆଜି ହେଇଗଲା। ତମକୁ ଦେଖିଲା କି ମତେ ଭାରି ଡର ଡର, ଡର ଡର, ଡର ଡର ଲାଗୁଛି ଲୋ। ମାନେ କେ ମାନେ କାଏଁ ଯେ ଡରସ ରେ ମକର? କେ ମାନେ କାଣା ଡରସ କି ରେ ବେଡ଼ି? ହଠାତ୍ ଯଦି ଚିହ୍ନାର ଜନାର ଲୋକେ ସକାଲ ସକାଲ କି ରାତିର ବେଲା ଭେଟ ପାଇଲୁ ବେଲେ, ଏ ବୁଆ କେଟା ହେଲା, ମୁରି ବେଲେ ଗଲା, ସରିଗଲା, ଛାତି ଟିକେ ଧଡ଼ାକ। ତୁମେ ଏତେ ରାତି ଆସିଛ, ତମକୁ ଦେଖିଲା ପରେ ମତେ ଡର ଲାଗୁଛି। ମାରେ, ତମେ କିଛି କଥା ନାଇଁ କହବ ବୋଇଲେ ମୁଇଁ ତମକେ ଗୁପତ ଭାବ ଦେ କଥାଟେ କହେମି ବୁଲଛେ। ମତେ କାଏଁ କଥା? କହେମା କେଁ? ହଁ, କହ ପତା। ଏ ଠୁସୁର ଫୁସୁର ନାଇଁ। ନାଇଁ, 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 କିଛି ନାଇଁ ସେ। ଆମର ଚାରିଆଡ଼େ କାନ୍ଥ ଜାଗା ଆଖି କାନ ମାନେ ଭରିଛି। ହଁ, ସବୁ ସବେ ଶୁଣି ପାରସନ୍। ନାଇଁ, ସେ କିଛି ନାଇଁ। ଚିଲର ଧରଛେ, ଟଙ୍କା 5ଟା ଦେ ବଲସି, ଯାଇଛନ୍ ରାତି କେଁ ଚିଲର ପାଇମି ମା? ଯାଇଛନ୍ ରାତି କେନ୍ ଦୁକାନ ଖୁଲିଥିବା? ଏ କଥା ତ। ଦେଖ କହୁଛେଁ। ହଁ, ହଁ। ଆଗୋ ଇ ଦୁତିକା ବଇଲେ ଶୁଣ ଲୋ ସହି, ଇମା ଇ ଗୁପତର କଥା ଏ କହୁଛି ମୁହିଁ। ମକର କଲେ କଲେ କହ ମୋର ମକର, କାଏଁ ତଲେ ଘାଏ କହ। ଆହା, ଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ସେ ବାବୁ। ଏ ପିଲା କାଁ ଅସୁବିଧା ହେଲା ଯେ? ଆର୍ ତୁମଠାରେ ତାଙ୍କର ଫଲିଛି ମନ ମା, ସେ ତ ପୁରୁଷ ଭ୍ରମର। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହରି ବରଙ୍ଗେ। ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରି ବରଙ୍ଗେ। ଦେଖ ପୁଅ ଭାଗ୍ୟ ଥିଲା ତୋର। ସାହସ ଦେଖ ମାହାଜିର, ପରର ଘରକେ ଆସିକରି ଇତେ ମଝା ରାତି କଥା କେନ୍ତା ହଉଛେ? ମାଇ, ତମେ ଖରାପ କଥା କହୁଛେ। ଯେନ୍ ମାଇଝିକେ ଲାଜ ନାଇଁ, ସରମ ନାଇଁ, ଇଜ୍ଜତ ନାଇଁ, ମହତ ନାଇଁ, କପଡ଼ା ନାଇଁ, ଲତା ନାଇଁ, ହେନ୍ତା କଥା ହେସି? ହଏ, ମୁଇଁ ତାର ପୁରା ଦେଖ ନଙ୍ଗଲା ହେଇଛେ। ଇଥର ତୋର ଶାଢ଼ୀ ପିନ୍ଧିଛେ। ଆଗୋ ରାଧିକା ବଇଲେ ବାଇକି ହେଲୁ, ମକରରେ ଏ ପାପ ଚରିତ୍ର କାହୁଁ ଶିଖିଲୁ? ଏଇଟା ଭଲ କଥା କହୁଛେ? ଏଇଟା ଭଲ କଥା କହୁଛେ? ହଏ ଗୋ, ହିନ୍ଦୀରେ ପଦେ ଲେଖଲେ। ହଏ ଗୋ ବୁଆ, ପରର ପିଲା, ପରର ଟୁକେଲକେ ତ ଭଗବାନ ଛାତି ତଲେ ଲେଖି ଦିସେ। ହଏ, ଲେଖି ଦିସେ। ହଁ। ଯେ ତମେ ଆସିସ। ହଁ। ଯେ। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର, ହେଟା ମୋର ମାନ୍ୟ ଭଣଜା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ନିଜର ଭଣଜା। ମାନ୍ୟ ଭଣଜା। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ହେଟା ପରେ ମୋର ନିଜର ଭଣଜା ଲାଗବେ। ହେ ପିଲାର କଥା ମତେ କାଁଜେ କହି ଆସେ। ନାଇଁ, ନାଇଁ, ମକର ସାଙ୍ଗେ ଆଇଲେ ତ ଆଇଲେ, ଭଲ୍ କଲେ, ଆମର ଛୁଆର ଭାତ ଖୁଆନି କି କାଣା କରବେ ଯେ, ଖାଇଥିତେ ଯାଇଥିତେ, ଖିରି, ପୁରୀ, ଅନ୍ନ ସବୁ ରାନ୍ଧା ହେଇଥିଲା। ଇ ବେଶର୍ମି ହେ ପିଲାର କଥା ମତେ କାଏଁ ଯେ କହି ଆସୁଛନ୍, ତୁମେ ନିଜେ ଚିନ୍ତା କର। କେନ୍ତା କରି ମାରି ମାରି କରି ପିଠି ଛାଲକେ ଉତରେଇ ଦେବି, ହଁ କହ। ହଁ, ମାରି ମାରି କରି ଛାଲକେ, ବନ ନିଜର ଭଞ୍ଜା, ତୋର ଜଙ୍ଗପିଟା ଭଞ୍ଜା, ତୋର କୁଲେ ଧରା ଭଞ୍ଜା। ଯେ ହେଟା ହେଟା ପିଣା ଆନି ଯାଇଥିଲା, ହେଟା ମୁଇଁ ପୁରାଣ ଗାଉଛେ, ବସବାର ଶୁନବାର। ଏବେ ତଲେ ତ ନାଇଁ ବସି ପାରବା ନା, ହେଟା ଦେବା। ଏବେ ବୁଢ଼ା ବୁଢ଼ୀ ହେଲା ନା, ବସି ପାରବା। ନାଇଁ ଜି, ପିଣା ଖୋଜି। ଏଟା ବସବାର ଲାଗି ନାଇଁ ଆନବା। କାଏଁ ସେ? ଧରିବା ଏନ୍ତା ଝାଡ଼ି ଦେବି, ଏନ୍ତା ଝାଡ଼ି ଦେବି। ମତେ ମାରବା ଲାଗି ଆଣିଛ? ହଁ, ଏନ୍ତା ମାରି ଦେବି। ନେ ଗୋ, ଏ, ଲିଅର ମା। ଏ ତୋର ମକର କେବେ ମାରବୁ, ତୋର ପୁରାଣ କେ ଆଜି ହାରବୁ। ଲୋକ ଜୀବନ ବଚମୁ ବୋଲି ଲକ୍ଷ ଲକ୍ଷ ଟଙ୍କା ହସ୍ପିଟାଲ ନେ ଖର୍ଚ୍ଚା କରୁଛନ୍। ଆର୍ ସେଇ ଆଗୋ ଶ୍ରୀକୃଷ୍ଣ ଅଟନ୍ତି ମୋର ମାନ୍ୟ ଭଣଜା। ଏ, ମାନ୍ୟ ଭଞ୍ଜା। ମାନ୍ୟ ଭଞ୍ଜା। ଏ, ପଥର ରଖିକର କଥାବାର୍ତ୍ତା। ମୁଇଁ ତମକୁ ପଥର ଦେଖାଲି ନା? ଲୁକାମି କେରେ? ଆର୍ ତାଙ୍କର ନାମେ କହି ନାଇଁ ପାଉଁ ଲଜ୍ଜା ଯେ ତୁ ଅଟେ ବଡ଼େ ସିଆନି। ଏ ମା ନ ଜାଣି କଣ ହେଇଗୋ କହିଥିବେ ପୁଣି। ଦୁତିକେ ଗୋ ଭାଇ ଖାଇ, ତୋର ତ ମନେ ନେ କରବୁ ବିଚାର। ଆଜି କହେଲ ମତେ ଏନ୍ତା କଥା। ଆଉ ଦିନେ କହିଛ ନା, ଆଗ ହେ, ଥରେ କଣ ଏନ୍ତା ମୁହଁ କୁଟି ଦେମି, ଆରେ ଫିକି ଦେମି, ଜାଣିଛ? ଏ ବୁଆ ଗୋ। ନେ ଠକା, ଏ ବାଟକେ। ମୋର୍ ଗାଗର ଘୁରଲେ ଗଲା। ଯେ ଶୁନ, ହଏ ଗୋ ମା, ପିଲା କମିଆଟା ବୋଲି ମୁଇଁ ଘିସି ହଉଛେଁ। ହଏ ଗୋ, ତାର୍ କାଣା ଅଭାବ ଅଛେ? ଗୋପପୁରର ମାଲିକ ଆସେ। ଏଁ? ତାର୍ ଘର ଅଛେ, ଦୁଆର ଅଛେ, ଜମିନ ଅଛେ, ବାଡ଼ି ଅଛେ, ଖେତ ଅଛେ, ଖଲା ଅଛେ, ଗାଡ଼ି ଅଛେ, ମଟର ଅଛେ। ତାର୍ ଗିଆ ମନକେ ଦେଖଲୁ ବେଲେ। ତାର୍ ଗିଆ ମନକେ ଦେଖିଦେବ ବୋଲେ ଇଆଟେ। ଏଡେ, ତାକର ଘର ମାନେ ଏଡେ ଏଡେ, 12 ଲିଟର, 13 ଲିଟର ଦୁଧ୍ ଦଉଛନ୍। ଦଉଛନ୍। ଅସତ୍ କଥା ନି ସେ, ମୋର୍ ଦୁଇ ଆଁଖି ମୁଇଁ ଦେଖିଛେଁ କହୁଛେଁ। ନବ ଲକ୍ଷ ଗାଈ ଅଛେ ପରେ ଗୋ। ଦୂତୀ ମୁଖେ ନ ମାଡ଼େ ଲାଜ। ଇଟା ବି ଲାଜ ପରେ ଗୋ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ପଲାରେ ଏ ଦୂତୀ କହୁ ତୁଇ ଅନୀତି, ପଲାରେ ଏ ଦୂତୀ କହୁ ତୁଇ ଅନୀତି, ମାନ୍ୟରେ ଅଣଜା ସୁତ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତ। ତାଙ୍କ ପିତା ନନ୍ଦ ରାଜା ହେବେ ମୋର, ମାନ୍ୟରେ ସେ ବଡ଼ ଭ୍ରାତ। ମାଇ ଭଣଜାର କିରତି କାହିଁ, ମାଇ ଭଣଜାର ପିରତି କାହିଁ ବା, ଗୋପେ କହିବେ ତୁଚାରୁଣୀ ନାଦ, ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯା, ଫେରି ଯା, କହୁଛି ଆଜ ଗୋ, ଦୂତୀ ମୁଖେ ନ ମାଡ଼େ ଲାଜ। ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। କାଣା ଶୁଣବେ? ତମକୁ ଶୁଣଉଛେ ମୁଇଁ। ମୁନୁଷ ଥିଲେ ପରେ ମୁନୁଷ ନାଇଁ କରେ। ପତି ଥାଉ ଯେ ତିରି କରଇ ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। ଓ ସତୀ ରଜରବତୀ, ମୁନୁଷ ଥିଲେ ପରେ ମୁନୁଷ ନାଇଁ କରେ। ତୁମେ କେତେଟା ମୁନୁଷ କରିଛ ରେ ଅଲାଜୁକ? ତିନଟା। କେନ୍ଟା? ଏ ଯେ ଭିତରେ ଅଛନ୍ ଦେଖ। ଦିଶୁଛନ୍ କେନୁ? ଇଟା? ହଁ, ଇଟା ଆଘରଟା, ସେ ମଝିଟା, ସେ ଧୋବ୍ ଧୋତି ଆର୍ ମଝି ଟୋପି। ଦେଖ, 18 ନାରା ହଉଛନ୍। ଯାହା ବୋଇଲେ, ଇ ଆଘରଟା କେତେ ଦନ୍ତ କରିଛନ୍? ଇଟା ଚାର୍ ଦନ୍ତ। ସବୁ ଦାଁତ ଭାଙ୍ଗି ଗଲାନ ହୋ। ନାଇଁ, ନାଇଁ, ଏବେ ଇଟା ନୂଆ ଦନ୍ତ। ଅଜା ହଉଛି। ପତି ଥାଉ ଯିଏ କରେ ଅନ୍ୟ ପତି, ନାହିଁ ତାର ଭଲ ଗତି। ଶୁଖା ସିନ୍ଦୁରକୁ କଳଙ୍କ ଲାଗିବ। ଶୁଖା ସିନ୍ଦୁରକୁ କଳଙ୍କ ଲାଗିବ। ନ ସହିବେ ସେହି ଧର୍ମରାଜ। ଦୂତୀ ମୁଖେ ନ ମାଡ଼େ ଲାଜ। ଆଗୋ ଫେରି ଯ, ଫେରି ଯ, କହୁଛି ଆଜ, ଦୂତୀ ମୁଖେ ନ ମାଡ଼େ ଲାଜ। ଆରେ ସେରାଲେ ବସିଥିଲେ ଶୁଆ ଶାରୀ, ସେରାଲେ ବସିଥିଲେ ଶୁଆ ଶାରୀ। ଶୁଆଟିର ନାମ ମୋହନ ସୁନ୍ଦର, ଶୁଆଟିର ନାମ ମୋହନ ସୁନ୍ଦର, ଶାରୀଟି ନାମ କସ୍ତୁରୀ ରେ। ସେ ଡାଲେ ବସିଥିଲେ ଶୁଆ ଶାରୀ, ସେ ଡାଲେ ବସିଥିଲେ ଶୁଆ ଶାରୀ। ତମକୁ ଜୁହାର କରୁଛେଁ। ଜୁହାର କରୁଛେ ମକର। ତୁମେ ଯେନ୍ ବାଟେ ଆସିଥିଲ, ତମକୁ ସେ ବାଟେ ତମକୁ ମୁଇଁ ପ୍ରଣିପାତ କରି କରି କହୁଛେଁ, ତୁମେ ତୁମର ଘରକେ ଫେରି ଯାଅ। ମାମୁଁ ଗୋ, ଏତେ ଥର କହି ଦେଖିନି, ଯାଇଥିଲେ କେଡ଼େ ସୁନ୍ଦର ହେଇଥିତା। କାଣା କେଡ଼େ ସୁନ୍ଦର ହେତାରେ ଅଳା ଚୁକ୍ କେନ୍? ୟା, ପିଲା ତୁମର ଲାଗି ଝୁରି ଝୁରି ମରିଗଲେ ବନେ ଲାଗବା। କେନ୍ତା କରି ମରି ଯାଉଛନ୍ ଯେ? ଏ ରାଧିକା ଗୁରି ହୋ, ଲା, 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 ଲା। କାଁ ହେଲା, କାଁ ହେଲା? ଏ ରାଧିକା ଗୁରି, କାଁ ହେଲା ଯେ ତାକେ ଗଲୁ ଭୁଲି ହେ। ତୋର୍ ବିନା ନେଇ ବଚେ କାହ୍ନୁ ଜୀବେ ନ ମରି। ଏ ରାଧିକା ଗୁରି, ଓ, ଲା, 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 ଲା। ଏ ରାଧିକା ଗୁରି, କାଁ ହେଲା ଯେ ତାକେ ଗଲୁ ଭୁଲି ହେ। ତୋର୍ ବିନା ନେଇ ବଚେ କାହ୍ନୁ ଜୀବେ ନ ମରି। ତୋର୍ ବିନା ନେଇ ବଚେ କାହ୍ନୁ ଜୀବେ ନ ମରି। ତୁମେ ପରେ ଛୁଆ ଦିନ ସାଙ୍ଗର ଜୁଲି, କାଁ ହେଲା ଯେ ଧନ ତାକେ ଗଲ ନ ଭୁଲି। ତୁମେ ପରେ ଛୁଆ ଦିନ ସାଙ୍ଗର ଜୁଲି, କାଁ ହେଲା ଯେ ଧନ ତାକେ ଗଲ ନ ଭୁଲି। ରାଧିକା ଗୁରି, ଓ, ଲା, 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 ଲା। ରାଧିକା ଗୁରି, କାଁ ହେଲା ଯେ ତାକେ ଗଲୁ ଭୁଲି। ତୋର୍ ବିନା ନେଇ ବଚେ କାହ୍ନୁ ଜୀବେ ନ ମରି। ତୋର୍ ବିନା ନେଇ ବଚେ କାହ୍ନୁ ଜୀବେ ନ ମରି। ତୋର୍ ବିନା ନେଇ ବଚେ କାହ୍ନୁ ଜୀବେ ନ ମରି। ତୁତି ଜାଣିଥା ରେ, ଆରେ ହେ ପର ପିରତି ବିଷ ମୋ। ଆଗୋ ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ପର ପ୍ରୀତି କରି ଅହଲ୍ୟା ସୁନ୍ଦରୀ ସେ ଗୌତମ ନାରୀ। ସେ ତ ହୋଇଲା ରହି ପାଷାଣ। ଆଚ୍ଛା। ସେ ତ ହୋଇଲା ରହି ପାଷାଣ। ଜାଣିଥା ରେ ପର ପିରତି ବିଷମ। ସେ ପାଷାଣ ହେଇଯାଇଥିଲା ଅହଲ୍ୟା ସୁନ୍ଦରୀ। ପୀରତି କରି ଅହଲ୍ୟା ନାରୀ ଦିନେ ଗୌତମ ଋଷିଙ୍କର ଶାପରେ ପାଷାଣ ହେଇଯାଇଥିଲା। ପଥର ହେଇଯାଇଥିଲେ। ପଥର ହେଇଯାଇଥିଲା। ଆଗୋ ବୃନ୍ଦାବତୀ ନାମେ ସେ ମହାସତୀ। ଜଳନ୍ଧର ଅଟେ ତା ନିଜ ପତି ରେ ମୋର ଜାଣିଥା ଦୂତୀ। ତାର ତ କେବେ ନେଇ ହେଲା ମରଣ। ତାର ତ କେବେ ନେଇ ହେଲା ମରଣ। ଦୂତୀ ଜାଣିଥା ରେ, ପର ପୀରତି ବିଷମ। ଦିନେ ବୃନ୍ଦାବତୀର ସ୍ୱାମୀ ହେଲା ଜଳନ୍ଧର ଦାନବ। ଜଳନ୍ଧର ଦାନବ ଅନ୍ୟାୟ ଅତ୍ୟାଚାର କରୁଥିଲା ବୋଲିକରି ନାରଦ ମହର୍ଷି ପହଞ୍ଚି ଯାଇଛନ୍ ଜଳନ୍ଧର ପାସ। ଜଳନ୍ଧରକେ ସବୁ କଥା ବୁଝେଇ କରି କହିଲେ ନାରଦ ମହର୍ଷି, ତୋର ପାଖରେ ଧନ ଅଛେ, ଜନ ଅଛେ, ଯୌବନ ଅଛେ, କିନ୍ତୁ ଗୋଟେ ଜିନିଷ ନାଇଁ ନ। ପାର୍ବତୀଙ୍କର ପରି ସୁନ୍ଦରୀ ସ୍ତ୍ରୀ ତୋର ପାଖରେ ନାହିଁ, ନାହିଁ, ନାହିଁ। ପାର୍ବତୀ କାଣା ଏତେ ସୁନ୍ଦରୀ ବୋଲିକରି ପାର୍ବତୀଙ୍କୁ ହରଣ କରିବା ପାଇଁ ଜଳନ୍ଧର ରାକ୍ଷସ କୈଳାସ କୈଳାସପୁରକୁ ଯାଇଛି। ଆଗୋ ପାର୍ବତୀ ପତି ପ୍ରଭୁ ପଞ୍ଚାନନ। ଦୈତ୍ୟ ସଙ୍ଗେ ଦିନେ କଲେ ତରଣ ରେ ମା, କଲେ ତରଣ। ମହାଦେବ ଏବଂ ଜଳନ୍ଧର ବିଶାଳକାୟ ଯୁଦ୍ଧ ଚାଲୁଥାଏ। ଜଳନ୍ଧର ମାରି ପକଉଛି ମହାଦେବଙ୍କୁ, ମହାଦେବ ମାରି ପକଉଛନ୍ ଜଳନ୍ଧରକୁ। ଆଚ୍ଛା। କାହାର ବି ଦୁହି ଲୋକର ମୃତ୍ୟୁ ନାଇଁ ହଉଥି, କାହାର ବି ମୃତ୍ୟୁ। ଦୁଇକେ ଦୁଇ ନାଇଁ ମରୁଥି। ହଁ। ମତେ ଯଦି ଆଗରନୁ ଗୁଟେ ଦିନନୁ ଯଦି କହିଥିତେ ବୋଲେ, ଦୁଇକେ ଦୁଇ ଜୀବନ ପୁରା ଉଡ଼େଇ ଦେଇଥିତି। ମହାଦେବଙ୍କ ଉପରେ ସିଏ ମାରୁଛି। ନାଇଁ ଗୋ। ଏ ମା, ତୋର ବିଲେଇ ଦେଇଥିଲେ, ଯାହାରକି ପାଦ ତଲେ 33 କୋଟି ଦେବତା ଖଟୁଥିଲେ ଜଳନ୍ଧର। ଜଳନ୍ଧର ହେତେ ଦାନବ ରାକ୍ଷସ ଥିଲା। ଏତେ ବୀର ଥିଲା। କାଏଁ ହେଲା ଯେ ମହାଦେବଙ୍କର ମୃତ୍ୟୁ ନାଇଁ ହଉଥି କି ଜଳନ୍ଧର ମୃତ୍ୟୁ ନାଇଁ ହଉଥି? କାଏଁ ହେଲା ଯେ ନାଇଁ ହଉଥି? ଗୁପଚୁପ ଖାଇସ। ନାଇଁ, ନାଇଁ। ଆଗୋ ସତୀତ୍ୱ ବଳରେ ଦୁହେଁ ବଳିଆର। ଆଚ୍ଛା। ସତୀତ୍ୱ ବଳରେ ଦୁହେଁ ବଳିଆର। କାହାର କେବେ ନେଇ ହେଲା ମରଣ। କାହାର କେବେ ନେଇ ହେଲା ମରଣ। ତୁଇ ଜାଣିଥା ରେ, ପର ପୀରତି ବିଷମ। ମା ପାର୍ବତୀ ସତୀ ସ୍ତ୍ରୀ ଥିଲେ ବୋଲିକରି ମହାଦେବଙ୍କୁ ଜଳନ୍ଧର ମାରି ନି ପାରେ। ଆଚ୍ଛା। ମା ବୃନ୍ଦାବତୀ ସତୀ ଥିଲେ ବୋଲିକରି ମହାଦେବ ବି ଜଳନ୍ଧରକେ ମାରି ନି ପାରେ। ଦେଖ। ଇ କଥା ଭଗବାନ ବିଷ୍ଣୁ ଜାନି ପାଇଲେ। ହଁ। ଇ ବୃନ୍ଦାବତୀ ସତୀ ସ୍ତ୍ରୀ ଥିବାର ପର୍ଯ୍ୟନ୍ତ ମୁଇଁ ଆଉ ଜଳନ୍ଧରକେ ମାରି ନି ପାରେ। ନି ପାରେ ବୋଇଲେ। ଆଗୋ ଏଣେ କପଟି ଆମର କପଟ କଲେ। ଜଳନ୍ଧର ବେଶ ନିଜେ ଧଇଲେ, ବୃନ୍ଦାବତୀ ହରିଲେ। ଭଗବାନ ବିଷ୍ଣୁ ଦୁଇଟା ଅବତାର ଧାରଣ କଲେ। ଆଚ୍ଛା। ଗୋଟେ ଅବତାର ଯୁଦ୍ଧ କରୁଥାନ୍ ଜଳନ୍ଧର ସଙ୍ଗେ, ଆଉ ଗୋଟେ ଅବତାରେ ଜଳନ୍ଧର ରୂପ ଧାରଣ କରି କରି ତୁଳସୀକୁ ରମଣ କଲେ। ଆଗୋ ଯେନ୍ ଦିନ ତୁଳସୀ ଅନ୍ୟ ପୁରୁଷ ସଙ୍ଗେ ରମଣ କଲେ, ଆଚ୍ଛା। ଆଗୋ ସତୀ ଭ୍ରଷ୍ଟ ହେଲା, ତାର ପତି ପ୍ରାଣ ଗଲା। ମରିଗଲା। ହଁ। ସତୀ ନଷ୍ଟ ହେଲା, ତାର ପତି ପ୍ରାଣ ଗଲା। ଇଟା ପର ପୀରତିର ଗୁଣ, ଇଟା ପର ପୀରତିର ଗୁଣ, ତୁଇ ଜାଣିଥା ରେ, ପର ପୀରତି ବିଷମ। ଦାସୀ ଅନ୍ୟ ପୁରୁଷ ସାଙ୍ଗରେ ସମ୍ପର୍କ ରଖିଥିଲେ ବୋଲିକରି ତାର ପତିର ପ୍ରାଣ ଚାଲିଗଲା। ଝଟକେ ଦେଲ ଗୋ ଦାଦା। କାହାର କାଜେ ହଉଛେ? ତମର ସାରା ଇଣ୍ଡିଆ ନାଚ। କେନ୍ଟା? ଇ ଜିନିଷଟା, ତମେ ଯେନ୍ ନାଚୁଛ, କାହାର କାଜେ ହଉଛେ? ମା ବେଞ୍ଜର। ବୋଲେ ଇଟା ବାର୍ଥଡେ କି ଭାତ ଖୁଆନି କଲେ ଯେ ଆଜ୍ଞା ମାନେ ଡାକିଛନ୍। ନାଇଁ, ନାଇଁ, ହଁ, କନି। ହଁ। କି କାହାର କାଜେ ଇ ଜିନିଷଟା ହଉଛେ? କେନ୍ ଜିନିଷଟା ହଉଛେ? ଇ ଜିନିଷଟା ଆଜ୍ଞା, ଦଣ୍ଡ। ଦଣ୍ଡ ଯେନ୍ ମନୋରଞ୍ଜନ ହଉଛେ, କେନ୍ତା ହିପାସେ ସେଟା ହଉଛେ? କାହାର କାଜେ ହଉଛେ? କାହାର କାଜେ ସେଟା ହଉଛେ? ବାବୁର କାଜେ ହଉଛେ। ଇ ଗାଁ ଆସିଥିନୁ ଆମର ଛୁଆ ଲାଗି ହଉଛେ। ହଁ। ତାପରେ ଦଣ୍ଡଟା ରାଧାକୃଷ୍ଣ ଲାଗି ହଉଛେ। ହଉଛେ। ଶିବ ପାର୍ବତୀ ଚୈତ୍ର ମାସରେ ଦିନେ କାହାର ପୁଅ କୁଷ୍ଠରୋଗ ହେଇଥିଲା ଯେ? ଏଇଟା ହେଇଥିଲା କଶ୍ୟପ ଋଷିଙ୍କର। କଶ୍ୟପ ଋଷିଙ୍କର ଛଳ ପୁତ୍ରକେ କୁଷ୍ଠରୋଗ ହେଇଥିଲା। ହେଇଥିଲା। ତ ଦେବଦେବ ମହାଦେବ ଏବଂ ମାତା ପାର୍ବତୀ ଧାମ ଯାତ୍ରା କଲେ। କଲେ। ରାଧା କୃଷ୍ଣଙ୍କର ଲୀଳାକେ ପ୍ରଚାର ପ୍ରସାର କଲେ। କଲେ। ଦଣ୍ଡ ଯିଏ ଶୁଣବା ଅପୁତ୍ରୀକୁ ପୁତ୍ର ହେବା, ହେସି। ନିର୍ଦ୍ଧନୀକୁ ଧନ, ଅନ୍ଧକୁ ନୟନ, ଦଣ୍ଡକେ ଖେମଖିଆଲ ଭାବବାଟ ନୁହେଁ। ଇହାଦେ ସିନା ଦଣ୍ଡ ଏନ୍ତା ହଉଛି, ଆଗ ପୂର୍ବରେ 4 ବଜାରୁ ଦଣ୍ଡ ଷ୍ଟାର୍ଟ ହେବା। ହଁ, ହଁ। ତାପରେ ହର ଗୌରୀ ବାହାରବେ, ହଁ। ମା ଦକ୍ଷିଣକାଳୀ ବାହାରବେ, ହଁ। ଝାଡୁବାଲା ଝାଡୁବାଲି ବାହାରବେ। ହଁ। ଦଣ୍ଡ ଇହାଦେ ଡିମାଣ୍ଡ ହେଇଗଲା 40,000, 50,000। ହଁ। ଆଗ ପୂର୍ବରେ ଗାଁରେ ଦଣ୍ଡୁଆ ମାନେ ଚାଲି ଯାଉଥିଲେ, ପେନ୍ ଢାଲି ଦେଲେ ସେ ଜାଗାରେ ଦଣ୍ଡ କରସନ୍। ଦଣ୍ଡ ଯେନ୍ ଶୁନସି ଅପୁତ୍ରୀକୁ ପୁତ୍ର ହେସି। ପୁତ୍ର ହେସି। ଦଣ୍ଡ ବୋଇଲେ ତୁମେ କାଣା କେ ଦଣ୍ଡ ବୁଝିଛ? ଦଣ୍ଡ ବୋଇଲେ ରାଧାକୃଷ୍ଣ ବିହାରୀ। ନାଇଁ, ନାଇଁ, ନାଇଁ। ଦଣ୍ଡ ବୋଇଲେ କଷ୍ଟ। ଦଣ୍ଡୁଆ ମାନେ ଗୁଟେ ପ୍ରହର ଭାତ ଖାଏସନ୍। ଦଣ୍ଡରେ ଯଦି ଅମାନ୍ୟ ହେଇଯିବା, ଗୁଢ଼ିଟେ ଚାବି ଦେବେ, ଭାତ ଖାଇବାଟା ନୁହେଁ ସେ। ଆଉ ଯଦି ଦଣ୍ଡରେ ଅମାନ୍ୟ କରବେ, ସାଙ୍ଗେ ସାଙ୍ଗେ କାଲି ଦେବୀ ତାକୁ ଖାଇ ଦଉଥିଲେ। ହେତେ କଷ୍ଟ ଦଣ୍ଡ ଥିଲା। ଇହାଦେ ଦଣ୍ଡ ଅଲଗା ହେଇଗଲାନ। କୁକୁର ଭୁକଲେ ଖାଇବାଟା ନେସେ, ବେଲ୍ ଚାବି ହଉଛେ ଖାନା ତି ବୋଲେ ହେ ବେଲ୍ ଚାବି ହେବାରଟା ବଲବାରଟା ନେସେ। ଦଣ୍ଡ ଯିଏ ଶୁନବା ଅପୁତ୍ରୀକୁ ପୁତ୍ର ହେବା, ନିର୍ଦ୍ଧନୀକୁ ଧନ, ଅନ୍ଧକୁ ନୟନ। ତ କୁଷ୍ଠରୋଗ ହେଇଥିଲା କଶ୍ୟପ ଋଷିଙ୍କର ପୁଅକେ ବୋଲିକରି ଦେବ ଦେବ ମହାଦେବ ଏବଂ ମାତା ପାର୍ବତୀ ଧାମ ଯାତ୍ରା କଲେ ଆଉ ତାଙ୍କର କୁଷ୍ଠରୋଗ ଦଣ୍ଡ କରିଥିଲେ 13 ଭୁକ୍ତା ପୂଜା କରିକରି। ଇଟା ହଉଛେ ଦଣ୍ଡର କଥା। ବୁଝିଲ? ଆରୁ କାହାର ଲାଗି ଅଛେ ବାବୁ ଯେନ୍ ବାବୁ ଛୁଆ ଯେନ୍ ଭାତ ପାନି ବାବୁର ନାଁ ଗାଁ ତ ନେଇ କହେଲେ ଗୋ। ଆହେ ଡାକମା ନ ବାବୁ। ମକର, ଯେନ୍ ଦିନ। ହଁ। ଆଜିକାଲି ନାରୀ ଜାତି ଆମେ ବିଧବା ହଉଛୁ କାହିଁ କରି ଜାଣିଛ? ଏ ମା, ଜାଦା ନୁନ୍ ମସଲା ଖାଇ ଦଉଛେ। ନିଜର ସ୍ୱାମୀ ଥାଇ କରି ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖଲେ, ଆଚ୍ଛା। ସେ ନାରୀ ଅଳ୍ପ ଆୟୁଷ ହେସି ତାର ସ୍ୱାମୀର। ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କବି ପ୍ରମାଣ ଦେଲେ, ଯଦି ନିଜର ସ୍ୱାମୀ ଥାଇ କରି ଗୁଟେ ସ୍ତ୍ରୀ ଯଦି ଅନ୍ୟ ପୁରୁଷ ସଙ୍ଗେ ସମ୍ପର୍କ ରଖବା, ଆଚ୍ଛା। ସାତ ଜନ୍ମ ପର୍ଯ୍ୟନ୍ତ ଖୁବ୍ କମ୍ କାଳରେ, ଯୁବା କାଳରେ ସେ ବିଧବା ହେବା। ବିଧବା। ସାତ ଜନ୍ମ ପର୍ଯ୍ୟନ୍ତ ସେ ବିଧବା ହେବା। ଏନ୍ତି ହେଇଗଲା ଆମର ଗାଁ। ବୁଝିପାରୁଛ? ଓଡ଼ିଆ ଭାଗବତରେ ରୁଚୁ ନ ରୁଚୁ ଖାଅ ପିତା, ଜାଣ ନ ଜାଣ ପଢ ଗୀତା। ନିଜର ସ୍ୱାମୀକୁ ଅତିରୁ ଇତି ପର୍ଯ୍ୟନ୍ତ ଗୋଟେ ସ୍ତ୍ରୀ ଯଦି ମିଛ କଥା କହୁଥିବା ବେଲେ, ସେନ୍ତା ସ୍ତ୍ରୀର ସ୍ୱାମୀର ଅଳ୍ପ ଆୟୁଷ ହେସି। ଆଉ ସେ ନାରୀମାନେ ବିଧବା ହେବାର କାରଣ ହେସି। ଏ ମା, ଗୋଟେ ଗୋଟେ କାଣା କି ଚାକରି ବାକରି ଯଦି ଝିଅ କରୁଛେ, ଆର ପିଲା ଅକର୍ମଣ୍ୟ ବେଲେ କିଛି କାମ ଯଦି ନାଇଁ କଲା ବେଲେ ହେଟା ଖନେ ମାଗୋ, ଅଛି ଯେ ନାଇଁ। ନାଇଁ, ନାଇଁ, ତୁମେ ଆମର ଗାଁ ତ ଯେହେତୁ ସେ ଥରନୁ ଇ ଥର ଏତେ ଶାନ୍ତି, ଏତେ ଶୃଙ୍ଖଳା, ବହୁତ ସୁନ୍ଦର ଭାବରେ ଆଜି ଉପଭୋଗ କରୁଛନ୍, ସେଥିର୍ ଲାଗି ଏତ୍କି ଶାସ୍ତ୍ର କଥା ଆମେ ଗାନ କରୁଛେ। ହେଁ? ଯେ ତୁମଠାରୁ ଆମର ମା ବହେନ ଏତେ ଦେଖବାର୍ ଲାଗି ଆସଲେ ଯେ ତୁମଠାରୁ କାଣା ଶିକ୍ଷା ପାଇବେ ରେ ଅଲାଜୁକ ଯେନ୍? ରେ କୁକୁର। ଦେଖଲୁ। ଭାଇ ଖାଇ। ଏ! ଗାଡ଼ି ଲାଗଲା ନା ବଏଲୁ? ନାଇଁ, ନାଇଁ, ଗାଡ଼ି ଲାଗଲା ନା ବଏଲୁ ରେ? ଲାଗମି ନ। ପୋ ଖାଇ ମତେ କେନ୍ତା ଝି ଖାଇ। କହୁଛେ, ଛାଡ଼ ହୋ, କିଛି କଥା ନାଇଁ କହେ ବାବୁ ବୋଲି। ମା ମାଉସୀ ଗୋ, ମୋର୍ କଥା ଘେନ। ପର ପିରତିରେ ନାଇଁ ଦେବ ମନ ଗୋ ମା, ନାଇଁ ଦେବ ମନ। ପର ପିରତି କରବାରଟା କେବଳ ଛନେକର ସୁଖ। ମା ମାଉସୀ ଗୋ କରେ ଜୁହାର। ଛନେକର ସୁଖ ଲାଗି ନାଇଁ ହେବ କାତର ଗୋ ମା, ନାଇଁ ହେବ କାତର। ଇଟା ଭାବିଲେ ଖିଚେରି ପିନ, ଇଟା ଭାବିଲେ ଖିଚେରି ପିନ, ଦୁତି ଜାଣିଥାରେ ପର ପିରତି ବିଷ। ଯ, ହେ ପିଲା, ଝଟକୁ ପିଲାକେ ଯ, କହିକରି ଆସବ ଯ। ସେ ପିଲା ଯଦି ମତେ ଭଲ୍ ପାଏସନ୍ ବୋଇଲେ ସେ ପିଲା ନିଜେ ମୋର୍ ଘରକେ ଆସବେ। ଭଲ୍ ପାଏବାରଟା ବଲସ, ଝୁରି କରି ଆ ଏଡ଼କି ହେଇଗଲ ନା? ନାଇଁ ହେଲେ ପିଲା ଏଡ଼େ ଥିଲା। ଆର୍ କେତେ ଦିନ ଗଲେ ତାର ରାଧା, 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 ରାଧା ବୋଲି ଝୁରି। ଝୁରିଛେ, ଯେତେ ଝୁରି ମାରୁଛେ। ପଚ, ପଚ, ପଚ ତ କିନ୍ଦରୁଛି। ରାଧା, ରାଧା, ରାଧା। ଡେଲି ଦୁଇ ପହର ତମର ନାକେ ଜପୁଛେ। ତପସ୍ୟା, ରାଧା, ରାଧା। କୃଷ୍ଣ ନାମ 100 ଥର ଜପିବୁ ଯାହା, ରାଧା ନାମ ଥରେ ଜପିଦେଲେ। ଲାଖ ଲାଖ ଥର ଭଜୁଛେ। ହଁ। ତମକେ ନାଇଁ ଭେଟଲେ କେନୁ ହେ କାଁଟା ବି ଖେଇ ଦେଇ ପାରେ। ଯ, ସେ ପିଲାଙ୍କୁ କହେବ। ଦେଖ, ନାଇଁ ବୋଲୁଛ ବେଲେ ଆର୍ କେଁ? ମାତର ପିଲା ଟିକେ ଭଲ୍ ପିଲା ଏ। ଭଲ୍ ପିଲା ନାଇଁ ସେ, ଭଲ୍ ପିଲା ନାଇଁ ସେ ଗୋ। ଯା। ଏଟା କହୁଛେ ପିଲା। ଏ ପିଲା କେତେ ଉଦୁର। ଆଗୋ ଇ ଦୁତିକା ବୋଇଲେ ଯାଉଛି ମୁହିଁ, ଇମାମ ବୋଲ ତନି ମାନିଲ ନାହିଁ। ଆଗୋ ଶୁଇ ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମାରୁ ହାପର ମାଗିଯିବେ ବୁଢ଼ା ହୁଡ଼ାର। ଭଲ୍ କରି ଯାଇଥିଲେ ରେ ମକର, ଭାତ ବୋଲି ଖେଇଥିତ, ଖଟ ବୋଲି ଶୁଇଥିତ, ରାତି ଦିନ ପହରା, କେଡ଼େ ସୁନ୍ଦର। ଆଗୋ ଇ ଦୁତି ପର ବେଚା କୃଷ୍ଣ ପାଚର।